ଆଜ୍ଞା, କାଣା ହଉଛେ ସୁନ୍ଦରଗଡ଼େ? ମାନେ କେତେବେଲେ ଆପଣ ଶୁନବେ ଯେ ଫର୍ଜରୀ ଆପଏଣ୍ଟମେଣ୍ଟ ଲେଟର ଲୋକ୍ ଦେଇ ଦଉଛନ୍ ଆଉ ଲୋକ୍ ଚାକିରି ଦେଇ ଦଉଛନ୍। କେତେବେଲେ ଶୁନବେ ଫର୍ଜରୀ କାଗଜ ପତର ଥି ଲୋକ୍ ଗାଡ଼ି ବିକି ଦଉଛନ୍। କେତେବେଲେ ଦେଖବେ ଯେ ଫର୍ଜରୀ କାଗଜ ପତର ଥି ଲୋକ୍ ମାନେ ସରକାରୀ ଜାଗା ମାଡ଼ି ବସିକରି, ସରକାରୀ ଅଫିସର ମାନେ ସାମିଲ ହେଇକରି, ସରକାରୀ ଦୁକାନ କହିକରି ସେ ତାକେ ଇଲିଗାଲ ଭାବରେ ଆବଣ୍ଟିତ କରିଦଉଛନ୍। ଏଖେନ୍ ଶୁନା ଯାଉଛେ, ଯେନ୍ଟା କି ରାଜ୍ୟ ସାରା ଚର୍ଚ୍ଚାର ବିଷୟ ଅଛେ, ଯେ ଉପବାଚସ୍ପତିର ଡୁପ୍ଲିକେଟ ପ୍ୟାଡ୍ ସାହାଯ୍ୟରେ, ଲେଟର ପ୍ୟାଡ୍ ସାହାଯ୍ୟରେ ଦୁଇଟା ଯନ୍ତ୍ରୀ, ଯିଏ କି ଆଗରୁ ସୁନ୍ଦରଗଡ଼ କାର୍ଯ୍ୟରତ ଥିଲେ, କିଛି ମାସ ଆଗରୁ ସେମାନେ ବଦଲି ଯାଇଥିଲେ, ପୁନର୍ବାର ସେ ତାଙ୍କର ସିଫାରିଶ ନେଇକରି, ମାନେ ଫର୍ଜି ସିଫାରିଶ ନେଇକରି ନେ ତାଙ୍କର ଟ୍ରାନ୍ସଫର କରେଇ ପକେଇଥିଲେ, ଯେନ୍ଟା କି ଧରା ପଡ଼ଲା। ଆପଣମାନେ ସେ ବିଷୟରେ ଭଲସେ ଜାଣିଛନ୍। ଆଜ୍ ଆମେ ସେଇ ଫର୍ଜିୱାଡ଼ା ବିଷୟରେ କଥା ହେମା। ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼। ଆଜ୍ ଫେର୍ ଆପଣମାନଙ୍କର ସାମ୍ନା ଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ଆପଣମାନେ ନିଶ୍ଚିତ ଭାବରେ ଭାବୁଥିବେ ଯେ ଏଥି କାଣା ନୂଆ କଥା ଅଛି କି କାଣା ନୂଆ ତଥ୍ୟ ଅଛି। ଦର୍ଶକ ବନ୍ଧୁ, ମୁଇଁ ବିଭିନ୍ନ ଏଙ୍ଗେଲ ନୁ କଥା ଗୁରାକେ ଦେଖଲି, ଲୋକମାନଙ୍କର ସାଙ୍ଗେ ବି କଥା ହେଲି, ଲୋକମାନେ ବି ମତେ ଫୋନ କରୁଛନ୍, ଇଟା କାଣା ହଉଛେ ସୁନ୍ଦରଗଡ଼େ କହିକିରି। ଆଉ ନିଶ୍ଚିତ ଭାବରେ ସେଟା ମୁଇଁ ଆପଣଙ୍କର ସାମ୍ନା ଥି ପ୍ରକାଶ କରିକେ ଯେ ଆଇଲି। ଆଉ ଯେନ୍ ମାନେ ବି ମୋର୍ ଭିଡିଓ ଦେଖୁଛନ୍, ପସନ୍ଦ କରୁଛନ୍, ତାଙ୍କେ ବହୁତ ବହୁତ ଧନ୍ୟବାଦ। ଆଉ ଯେନ୍ ମାନେ କେ ପସନ୍ଦ ବି ନି ଲାଗବାର୍ ଭିଡିଓ, ଯେନ୍ ମାନେ କମେଣ୍ଟ କରୁଛନ୍ ୟା କମେଣ୍ଟ ଥି ତାଙ୍କର ଆପତ୍ତି ଜନଉଛନ୍ ୟା ଏପ୍ରିସିଏଟ କରୁଛନ୍, ତାଙ୍କେ ବି ବହୁତ ବହୁତ ଧନ୍ୟବାଦ। ଦର୍ଶକ ବନ୍ଧୁ, ଫର୍ଜରୀ କଥାଟା ସୁନ୍ଦରଗଡ଼ ଲାଗି କିଛି ନୂଆ ଶବ୍ଦ ନୁହେଁ। ଆପଣମାନେ ବିଭିନ୍ନ ସମୟରେ ଦେଖୁଥିବେ, ଥାନା ଥି ମାମଲା ଯାଉଛେ ଯେ ବିଭିନ୍ନ ଜାଗାରେ ଫର୍ଜରୀ ସାର୍ଟିଫିକେଟ ଦେଇକରି, ହସ୍ପିଟାଲ ନୁ ନେଇକରି ବିଭିନ୍ନ ଜାଗାରେ ନିଯୁକ୍ତି ଦେଇ ଦଉଛନ୍ ଲୋକ୍, ଫର୍ଜରୀ ଆପଣଙ୍କର ନିଯୁକ୍ତି ପତ୍ର ଦେଇକରି। ସେଟା ଆପଣମାନେ ସବୁବେଲେ ନଜରକେ ଆଉଥିବା। ଲୋକମାନେ ପ୍ରାର୍ଥୀମାନଙ୍କରନୁ ବହୁତ ମାତ୍ରାରେ ପଇସା ବି ଖାଇ ଦଉଛନ୍। ଆଉ ସେଟା ଯେତେବେଲେ ଲୋକଲୋଚନକେ ଆଉଛେ, ସେଟା ଫେରାର ବି ହେଇଯାଉଛନ୍ ଲୋକ୍। ହେନ୍ତା କିଛି ଦିନ ଆଗରୁ ଆପଣମାନେ ଶୁନଲେ ଯେ ମାନେ ଅନୁଗୁଲରେ ମାନେ ଫର୍ଜରୀ ସାର୍ଟିଫିକେଟ ଦେଇକରି ନର୍ସ ମାନେ ନିଯୁକ୍ତି ପାଇଯାଇଥିଲେ। ଚିନ୍ତା କରୁନ୍, 136 କି 140ଟା ନିଯୁକ୍ତି ଦେଇଥିଲା MCL outsourcing ସଂସ୍ଥା ମାଧ୍ୟମରେ ଅନୁଗୁଲରେ। ସେଟା ଆପଣ ବିଭିନ୍ନ ମିଡିଆରେ ଦେଖିଥିବେ। ଆଉ ଯେତେବେଲେ ଅଭିଯୋଗ ଆସଲା ଯେ ସେନେ ଡୁପ୍ଲିକେଟ ସାର୍ଟିଫିକେଟ ଦେଇକରି ନର୍ସ ମାନେ ଜଏନ୍ କରିଛନ୍ କହିକରି, ସେତେବେଲେ ଯାଞ୍ଚ କରିକେ ଯେତେବେଲେ ସବକର ସାର୍ଟିଫିକେଟ ମଗା ହେଲା, ସେତେବେଲେ ପ୍ରାୟ 80ଟା ନର୍ସ ତାଙ୍କର ସାର୍ଟିଫିକେଟ ଭେରିଫିକେସନ ଲାଗି ନି ଆସଲେ ଆଉ ଗାୟବ ହେଇଗଲେ। ମାନେ ଭାବୁତ୍, ଫର୍ଜରୀ ସାର୍ଟିଫିକେଟ ଥି ଅନୁଗୁଲ ଥି ଆଉଟସୋର୍ସିଂ ସଂସ୍ଥା ମାଧ୍ୟମ ଥି ଚାକିରି କରି ପକଉଥିଲେ ଲୋକ୍, ସେଟା ବି ବିଭିନ୍ନ ସ୍ୱାସ୍ଥ୍ୟ ଅନୁଷ୍ଠାନ ମାଧ୍ୟମରୁ। ଚିନ୍ତା କରୁନ୍ ଯେ ସ୍ୱାସ୍ଥ୍ୟ କେନ୍ଦ୍ର ଗରା ଥି ଫର୍ଜରୀ ସାର୍ଟିଫିକେଟ ଦେଇକରି ଲୋକ୍ ଚାକିରି କରୁଥିଲେ ବେଲେ ନିଶ୍ଚିତ ଭାବରେ ସୁନ୍ଦରଗଡ଼ ବି କିଛି ନୂଆ କଥା ନୁହେଁ। ଇନେ ବି ସରକାର ଆଉଟସୋର୍ସିଂ ସଂସ୍ଥା ମାଧ୍ୟମ ଥି ନର୍ସ ମାନକେ ନିଯୁକ୍ତି ଦେଇଛନ୍, ବିଭିନ୍ନ ସ୍ୱାସ୍ଥ୍ୟ କର୍ମୀ ମାନକେ ବି ନିଯୁକ୍ତି ଦେଇଛନ୍। ଇନେ ବି ହେନ୍ତା ନି ହେଇତ, ଯେହେତୁ ଫର୍ଜରୀ କଥା ବାହାରଲା, ହେଥିର୍ ଲାଗି ମୁଇଁ ଇଟା ଆପଣକେ ଜଣେଇ ଦେବାର୍ ଲାଗି ଚାହେଁଲି ଯେ ଯଦି ଅନୁଗୁଲ ଥି ପସିବୁଲ ଆଏ, ସୁନ୍ଦରଗଡ଼ ବି ତ ପସିବୁଲ ଆଏ। ଆଉଟସୋର୍ସିଂ ସଂସ୍ଥା ମାଧ୍ୟମ ଥି ମାନେ ଇନେ ବି ତ ନିଯୁକ୍ତି ପାଉଛନ୍ ସ୍ୱାସ୍ଥ୍ୟକର୍ମୀ ମାନେ, ନର୍ସ ମାନେ। ଆପଣ NTPC ନୁ ନେଇକରି ଆମର ବିଭିନ୍ନ CHC ଗରା ଥି, ସ୍ୱାସ୍ଥ୍ୟ କେନ୍ଦ୍ର ଗରା ଥି ନିଯୁକ୍ତି ପାଇଛନ୍, ଇନେ ହେନ୍ତା ନି ହେଇତ। ସୁନ୍ଦରଗଡ଼କେ କାଁଜେ ମାନେ ଲୋକ୍ ଏତେ ଇଲିଗାଲି ପସନ୍ଦ କରୁଛନ୍? ଇନେ ସବୁ ଇଲିଗାଲ କାମ ହେଇଯାଉଛେ କେଁ? ଆଉ ଇନେ କୌଣସି ଜିନିଷ୍ ଯଦି ଜନା ପଡ଼ଲା, ତାର୍ ଉପରେ କୌଣସି କାର୍ଯ୍ୟାନୁଷ୍ଠାନ ନେବାର୍ ଥି ପ୍ରଶାସନ ପଛଘୁଞ୍ଚା ଦଉଛେ। ସରକାର ପଛଘୁଞ୍ଚା ଦଉଛନ୍। ତାର ଉଦାହରଣ ମୁଇଁ ଆପଣଙ୍କୁ ଦେଇକେ ଚାହୁଁଛେ। ଦେଖୁନ୍, ସୁନ୍ଦରଗଡ଼ର ରଙ୍ଗାଢିପା ଛକରେ, ପୁରୁଣା କଥା, ଆପଣ ଜାଣିଛନ୍, ମୁଇଁ ବାରମ୍ବାର କହିଛେ, ଗୃହ ବିଭାଗର ଜାଗା, ହୋମ୍ ଡିପାର୍ଟମେଣ୍ଟର ଜାଗାକେ, ଯେନେ କି ଆପଣଙ୍କର ଏକ୍ସାଇଜ ସୁପରିଟେଣ୍ଡେଣ୍ଟଙ୍କର କ୍ୱାର୍ଟର ଥିଲା, ସେଟାକେ ରାସ୍ତା ଚଉଡ଼ା କରବାର ବାହାନା ଥି ଭାଙ୍ଗିକିରି ସେଟାକେ ସାଙ୍ଗେ ସାଙ୍ଗ ସେନେ ଜଣେ ପୁଞ୍ଜିପତି ସେନେ କନଷ୍ଟ୍ରକ୍ସନ କରିଦେଲେ, ନିଜର ନିଜର ହିସାବ ଥି ପଇସା ନେଇକିରି ତିନ୍ ତାଲା ବିଲ୍ଡିଂ ମାରିଦେଲେ, ଆଉ 39ଟା ଦୁକାନକେ ନିଜର ନିଜର ଲୋକକେ ବାଣ୍ଟି ଦେଲେ। ଇଟା ବାରମ୍ବାର ଇ କଥା କହିଛେଁ, କିନ୍ତୁ ଆଜ୍ ଫର୍ଜରୀ କଥା ହେଲା ବେଲେ ଫେର୍ ଆପଣକେ ମାନେ ଜନେଇକେ ଚାହୁଁଛେଁ। ଆମେ ବାରମ୍ବାର ସେ କଥାକେ ଲୋକଲୋଚନକେ ଆନୁଛୁଁ। ସରକାର ବି ମାନଲେ ଯେ ସେଟା ଇଲିଗାଲ ହେଇଛେ, ସେଟା ଗୃହ ବିଭାଗର ଜାଗା ଏ। ଗୃହ ବିଭାଗ ପୁଲିସ ଭାଇମାନେ ତାଙ୍କର ଜାଗା ବି ମାଗଲେ ଯେ ଆମର ଜାଗା ରିଟର୍ନ କର କହିକିରି। ଆଉ ଯେନ୍ ତତ୍କାଳୀନ ଏଡିଏମ୍ ରେଭିନ୍ୟୁ ସେନେ କାରସାଦି କରିଥିଲେ ସେ ପୁଞ୍ଜିପତି ସାଙ୍ଗେ ମିଶିକିରି, ଆଉ ସେ ରଙ୍ଗାଡ଼ିପାର ସେ ଉକ୍ତ ଜାଗାକେ ମାନେ ଇଲିଗାଲ ଭାବରେ, ମାନେ ଯେନ୍ତା ଏଖେନ୍ ମୁଇଁ କହୁଛେଁ ଯେ ବାଚସ୍ପତିଙ୍କର, ଉପବାଚସ୍ପତିଙ୍କର ନକଲି ପ୍ୟାଡ୍ ମାଧ୍ୟମରେ ଟ୍ରାନ୍ସଫର ହେଇଗଲା ବେଲେ ସେ ଯେନ୍ ଏଡିଏମ୍ ଥିଲେ, ତାଙ୍କର ଅଫିସର ନିଜେ ନ ନକଲି ମାନେ ଆଲଟମେଣ୍ଟ ଲେଟର ଇସ୍ୟୁ କରିଦେଲେ। ନକଲି କାଏଁ କହୁଛେଁ କି ସେଟା ବି ସାବିତ ହେଇଗଲାନ, ସେନେ କୌଣସି ପ୍ରକାର ଦସ୍ତାବେଜ ଏଡିଏମ୍ ର ଅଫିସ ଥି ସେ ପ୍ରକାର ନିନ। ହେଥିର୍ ଲାଗି ସେ ଏଡିଏମ୍ ସେତେବେଲେ ନିଜକେ ନିଜକେ ରଜା ଭାବିକିରି ସେ ନକଲି ଭାବରେ ଇସ୍ୟୁ କରିଦେଇଥିଲେ ଆଲଟମେଣ୍ଟ, ଯେନ୍ଟା କି କେନ୍ ଧରି ବସିଛନ୍ ସେ ଦୁକାନ ଭାଇମାନେ ଆଉ କହୁଛନ୍ ଯେ ଇଟା ଆଲଟମେଣ୍ଟ ଲେଟର ଆମକେ ମିଲିଥିଲା, ଯେନ୍ଟା କି ଫର୍ଜରୀ ଏ। ଆଉ ସେଟା ଆପଣମାନେ ଜାଣିଛନ୍ ଯେ କୋର୍ଟ ନେ କେସ୍ ଗଲା। ଜଣେ ଶିକ୍ଷୟିତ୍ରୀ ଯିଏ କି ପ୍ରାଇଭେଟରେ ଚାକିରି କରୁଛନ୍, ସେ ତାଙ୍କର ନାଁ ଥି ଗୁଟେ ଦୁକାନ ଅଛେ, ସେ କୋର୍ଟ ପହଞ୍ଚିଲେ ଆଉ ସେ କୋର୍ଟ କହେଲେ ଯେ ଇଟା କଲେକ୍ଟର ଶୁଣାଣି କରବେ କହିକିରି। ଆଉ କଲେକ୍ଟର ନେ କେସ୍ଟା ଅଛେ, ଆପଣ ଜାଣିଛନ୍, ତାର ଫାର୍ଷ୍ଟ ହିୟରିଂ ତାର ଭିତରେ ହେଲା। ସେ ତାର ଉପରେ ଆମେ ଭିଡିଓ ନିହା ବନଉ, ବନାମା ନିଶ୍ଚିତ ଭାବରେ ବହୁତ ଜଲ୍ଦି। ଆଉ ସେ ଫାର୍ଷ୍ଟ ହିୟରିଂରେ କହେଲେ ଯେ କଲେକ୍ଟର ପରେ କହେଲେ, ଆମେ ତ ନି ଶୁନି, କିନ୍ତୁ ଯାହା ସୂଚନା ମିଲୁଛେ ବିଶ୍ୱସ୍ତ ସୂତ୍ରନୁ, ଜିଲ୍ଲାପାଳ କୋର୍ଟରେ ସେଟା କଥା ବାହାରଲା ଯେ ଦୁକାନ ଭାଇମାନେ ତୁମେ ସବୁତ ଦିଅ, ଇଟା ତୁମର ଜାଗା କହିକିରି, ତୁମେ ଇନେ ଆଗରୁ ଜାଗା ଦୁକାନ କରିଥିଲ କହିକିରି, ହେଲେ ତମକେ ଆମେ ପରେ ଜାଗା ଦେଇଦେମୁ କହିକିରି। ଏନ୍ତା ପସିବୁଲ ଆଏ? କୌଣସି ମତେ ତ ପସିବୁଲ ନୁହେଁ। କାଲକେ ତ ଥାନା ଥି କିଏ ଚା ଦୁକାନ କରିଥିବା ତରା ଥି ସେ ଥାନା ନେ ଯାଇକିରି ମାନେ ସେଟା ମୋର୍ ଜାଗା ଏ କହିକିରି କେସ୍ କରିଦେବା ଆଉ ନେଇଯିବା କାଁ? ଆପଣ କଲେକ୍ଟର କ୍ୟାମ୍ପସ ଥି ଅନେକ ଚା ଦୁକାନ ଅଛେ, ବିଭିନ୍ନ ଅଫିସ କ୍ୟାମ୍ପସ ଥି ଚା ଦୁକାନ କରା ଅଛେ। ସେମାନେ ଚା ଦୁକାନ କରିଛନ୍ କହିକିରି କାଁ ସେ ଜାଗାକେ ସେ ଲୋକ ଗୁରାକେ ଆମେ ଆବଣ୍ଟିତ କରିଦେମା? ଏନ୍ତା ହେଇପାରବା? ଆଉ ସେ ପଛେ କିଏ ଅଛେ, କେନ୍ ପୁଞ୍ଜିପତି ଅଛନ୍, ଆପଣ ଜାଣିଛନ୍। କେନ୍ ପ୍ରକାର ଫର୍ଜରୀ କାମ କରିଛନ୍ ସେ ପୁଞ୍ଜିପତି ଆଉ ସେ ଏଡିଏମ୍ ମିଶିକିରି, ଆପଣମାନେ ଚିନ୍ତା କରୁନ୍। ଇଟା ହେଲା କଥା ନମ୍ବର 1। 2ରେ ଫର୍ଜରୀ ଡକୁମେଣ୍ଟ ଦେଇକିରି ଆମର୍ ସୁନ୍ଦରଗଡ଼ରେ ଦୁଇଟା 12 ଚକିଆ କି 14 ଚକିଆ ଗାଡ଼ି ବିକ୍ରି ହେଇଯାଇଥିଲା। ଆପଣମାନେ ଏଇ ମୋର୍ ମାଧ୍ୟମରେ ଭିଡିଓରେ ଦେଖିଥିବେ ବି ନିଶ୍ଚିତ ଭାବରେ। ସରକାର କୌଣସି ପଦକ୍ଷେପ ନି ନଉଥାଇ ଲୋକଲୋଚନକେ ଯେତେବେଲେ କଥା ହେଲା, ମୁଇଁ ବାରମ୍ବାର କଥା ଯେତେବେଲେ ଉଠାଲି, ସେତେବେଲେ ସେ ଗାଡ଼ି ଦୁଇଟାକେ ଆରଟିଓ ଆନିକିରି ସେ କନସର୍ନ ଯାହାର ଚୁରି ହେଇଥିଲା ଗାଡ଼ି, ସେ ଚୁରି ଗାଡ଼ିକେ ସେ ଲୋକକେ ରିଟର୍ନ କରିଦେଲେ। କିନ୍ତୁ ଭାବୁନ୍, ଗାଡ଼ି ଚୁରି ହେଇକିରି ବିକ୍ରି ହେଇଗଲା ଫର୍ଜରୀ କାଗଜ ପତର ମାଧ୍ୟମ ଥି, କିନ୍ତୁ କେନ୍ ଚୋର ଚୁରେଇଥିଲା? ଇଥି ଯେନ୍ ପଇସା କାରବାର ହେଲା ଚୁରି ଗାଡ଼ି ବିକ୍ରିରେ, ସେଥିରେ କିଏ କିଏ ସାମିଲ ଥିଲେ, ସେଟା ଏଖେନ୍ ଯାଏ ଜନା ନିହା ପଡ଼େ। କିଏ ଇନକ୍ୱାରି କରୁଛେ, କାଣା କରୁଛେ, ଭଗବାନ ଜାନେ। ଇ ପ୍ରକାର ଫର୍ଜରୀକେ ବି ସୁନ୍ଦରଗଡ଼େ ଆଁଖ୍ ମୁଜିକିରି ପ୍ରଶାସନ ଦେଖୁଥିଲା ଆଉ ଦେଖିଛେ ବି, କୌଣସି ପଦକ୍ଷେପ ନି ନେଇ। ଇଥି ବି କିଏ ସାମିଲ ଅଛେ, ଆପଣ ଭାବୁନ୍। ସେଇ ପୁଞ୍ଜିପତି, ସମସ୍ତେ ଜାଣିଛନ୍, ମୁଇଁ ଖୁଲାଖୁଲି ଭାବରେ କହୁଛେଁ। ରଙ୍ଗାଡିପାର ସେ ଇଲିଗାଲିଟିଜ୍ ଥି ବି ସେ ପୁଞ୍ଜିପତି, ସେ ଟ୍ରକ୍ ଚୁରି ମାମଲା ଥି ବି ସେ ପୁଞ୍ଜିପତି। ଚିନ୍ତା କରୁନ୍, ସୁନ୍ଦରଗଡ଼େ କାଣା ହଉଛେ। ଏଖେନ୍ ପରେ ଅନେକ ଗୁଡ଼ିଏ କାମ, ସୁନ୍ଦରଗଡ଼େ ଠିକା କାମ ଯେନ୍ଟା ଚାଲିଛେ, ଉନ୍ନତିମୂଳକ କାମ କହୁଁ କି ଡେଭଲପମେଣ୍ଟ କାମ, ବିନା କୌଣସି ଫାଇଲ ଖୋଲା ଯାଇକରି କରାଯାଉଛି କହିକରି କିଛି ଦିନ ଆଗରୁ ଜଣେ ମତେ ଭାଇ ଫୋନ କରିଥିଲେ। ଆଉ ସତ୍ ବି କଥା ଏ, ଯେନେ ଏତ୍କି ବଡ଼ ବଡ଼ ଫର୍ଜରୀ ହଉଛେ, ସେନେ କିଏ କାହାକେ ପଚାରେ? ମାନେ ଇଟା ଫର୍ଜରୀକାରୀ ମାନଙ୍କର ଲାଗି ଭୂସ୍ୱର୍ଗ ପାଲଟି ଯାଇଛେ। ବେଲେ ଯଦି ଫର୍ଜରୀ ପେଡ୍, ଲେଟର ପେଡ୍ ଦେଇକରି ଟ୍ରାନ୍ସଫର ହେଇଛେ, ବେଲେ ଉପବାଚସ୍ପତିର କିଏ ପାଖର ଲୋକ ଆଏ, ସମସ୍ତେ ଜାଣିଛନ୍। ବେଲେ ଇତାର ପଛେ କିଏ ଅଛି, ତାର ରହସ୍ୟ ସାମ୍ନାକେ ଆସ୍ବା କେନି? କି ସୁନ୍ଦରଗଡ଼େ ଅନେକ ଫର୍ଜରୀ ଗତିବିଧିକେ ଯେନ୍ତା ପ୍ରଶାସନ ଚାପିକିରି ରଖିଦେଇଛେ, ହେନ୍ତା ଇ ଫର୍ଜରୀ ମାମଲା ବି ଦବି ଯିବା କାଁ? ରଙ୍ଗାଡିପା ଛକ୍ ଥି ଫର୍ଜରୀ ଭାବରେ ଦୁକାନ ନିର୍ମାଣ ହେଲା, ଫର୍ଜରୀ ଆଲଟମେଣ୍ଟ ଲେଟର ତତ୍କାଳୀନ ଏଡିଏମ୍ ଦେଇଦେଲେ, କେହି କିଛି ନି କହେଲେ, ସମସ୍ତେ ଚୁପ୍, ଏଖେନ୍ ଯାଏ ଚୁପ୍। ଗାଡ଼ି ଦୁଇଟା ବିନା କାଗଜ ପତର ଥି ଫର୍ଜରୀ ମାଲିକ ସାହାଯ୍ୟରେ ବିକ୍ରି ହେଇଗଲା, ଚୁରି ସାବ୍ୟସ୍ତ ବି ହେଇଗଲା, ଗାଡ଼ି ରିଟର୍ନ ବି ହେଇଗଲା, ମାନେ ଚୁରି ପ୍ରୁଭ ହେଇଗଲା। କିନ୍ତୁ ଫର୍ଜରୀ ଭାବରେ ଯେ ଗାଡ଼ି ବିକିଥିଲା, ତାର ଉପରେ କୌଣସି କାର୍ଯ୍ୟାନୁଷ୍ଠାନ ନି ହେଲା କି କେସ୍ ନି ହେଲା। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆମର ସୁନ୍ଦରଗଡ଼େ କାଣା ହଉଛେ? ମାନେ କେନ୍ତା କେନ୍ତା କାମ ସବୁ ସୁନ୍ଦରଗଡ଼େ ହଉଛେ, ଫିର୍ ଭି ଇନର ସଚେତନ ନାଗରିକ ଚୁପ୍ ଅଛନ୍, ଫିର୍ ଭି ଇନର ମାନେ ଲୋକ୍ ହାତ ବାନ୍ଧିକିରି ବସିଛନ୍। ମାନେ ଇନେ ସରକାରୀ ଅଧିକାରୀ ମାନଙ୍କର ଲାଗି ଭୂସ୍ୱର୍ଗ, ଯେନ୍ ପ୍ରଭାବଶାଳୀ ପୁଞ୍ଜିପତି ନେତା ଅଛନ୍ ସେମାନଙ୍କର ଲାଗି ଭୂସ୍ୱର୍ଗ। ତାଙ୍କେ କହିକା ଯେ କେହି କିଛି ନି ନ, କେହି କିଛି ନି କହେବାର୍। ଭଗବାନ ଜାନେ କାଣା ହେଲା ସୁନ୍ଦରଗଡ଼କେ। ମାନେ ଇ ପ୍ରକାର ଡେଲି ଫର୍ଜରୀ ନ୍ୟୁଜ୍ ଶୁନି ଶୁନି ମାନେ ଲୋକ୍ ଲାଗୁଛେ ଅଭ୍ୟସ୍ତ ହେଇଗଲେନ। ସବ୍ କହୁଛନ୍ ରଙ୍ଗାଡିପା ଥି ତ ଫର୍ଜରୀ ଭାବରେ ଦୁକାନ ନିର୍ମାଣ ହେଇଛେ, କେହି କିଛି ନି କରି ପାରଲେ, ସରକାର ବି କିଛି କରି ନି ପାରଲା। ଆପଣଙ୍କର ରେଭିନ୍ୟୁ ମିନିଷ୍ଟର ଏତେ ଏତେ କଥା କହୁଛନ୍, ସେ ବି କିଛି କରି ନି ପାରଲେ। ପୁଲିସ ବିଭାଗର ଜାଗା ଏ, ଆଉ ହୋମ ଡିପାର୍ଟମେଣ୍ଟ ତ ମୁଖ୍ୟମନ୍ତ୍ରୀ ନିଜେ ରଖିଛନ୍, ଫିର୍ ବି ହୋମ ଡିପାର୍ଟମେଣ୍ଟର ଜାଗାକେ ଛଡ଼େଇ ନି ପାରବାର୍। ବେଲେ ତାନୁ ଗାଡ଼ି ବିକ୍ରି ମାମଲା ଥି କେହି ଧରା ନି ପଡ଼ଲେ, ସମସ୍ତେ ଚୁପ୍, ପୁଲିସ କାର୍ଯ୍ୟାନୁଷ୍ଠାନ ଜିରୋ। ଯଦି ପୁଲିସ ତାର ନିଜର ଜାଗାକେ ଛଡ଼େଇ ନି ପାରବାର୍, ହେଲେ ପୁଲିସ ଇ ଫର୍ଜରୀ ମାମଲା ଥି ଯେନ୍, ମାନେ ଗାଡ଼ି ଫର୍ଜରୀ କହୁଛେଁ, ଗାଡ଼ି ଫର୍ଜରୀ ମାମଲା ଥି ଯେନ୍ ଲୋକମାନେ ସାମିଲ ଥିଲେ, ତାଙ୍କର ଉପରେ ପଦକ୍ଷେପ ଗ୍ରହଣ କରବା କେଁ? ସମସ୍ତେ ଜାଣିଛନ୍ ଯେ ଲୋକ୍ ଏକାନ୍ତ। ଯେହେତୁ ଏଖେନ୍ ଗୁଟେ ଫର୍ଜିବାଡ଼ା, ଫର୍ଜି କାଗଜ ପତର ମାମଲା ଓଡ଼ିଶାରେ ଚାଞ୍ଚଲ୍ୟ ସୃଷ୍ଟି କଲା, ସେଟା ବି ମାନେ ଆମର ସୁନ୍ଦରଗଡ଼ର ବିଧାୟକ ଆନ୍ତ, ସେ ଉପବାଚସ୍ପତି ଅଛନ୍, ଆଉ ସୁନ୍ଦରଗଡ଼ରେ ସେ ତାର୍ ଲିଙ୍କ ଜନା ପଡୁଛେ କହିକିରି ସମସ୍ତଙ୍କର ସାମ୍ନା ଥି ଆଏଲା। ବେଲେ କିଛି ଗୁଡ଼େ ଫ୍ୟାକ୍ଟ ମୁଇଁ ଆପଣଙ୍କର ସାମ୍ନା ଥି ରଖିଦିଏଁ କହେଲି ଦର୍ଶକ ବନ୍ଧୁ। କାଏଁଯେ କି ଫର୍ଜରୀ ଯିଏ କରୁଛେ, ସେ ହିଁ ସବୁବେଲେ ଇ ଫର୍ଜରୀ ଥି ସାମିଲ ଥିବା କହିକିରି ମୁଇଁ ଭାବସିଁ। ଆପଣ ବି ଜାଣିଛନ୍ ଯେ ଚୋର୍ କେଭେ ଚୁରି ନି ଛାଡ଼େ। ଯେତେ ଯାହା ହେଲେ ବି ସେ ସବୁଦିନ ଚୁରି କରୁଥିବା କିଛି ନା କିଛି ମାଧ୍ୟମ ଥି। ଇଲିଗାଲ ଭାବରେ ଯଦି ସରକାରୀ ଜମିନ ହତାବାର ଥି ଲାଜ ନି ଲାଗଲା, ଯଦି ମାନେ ଫର୍ଜରୀ ମାଲିକ ଠିଆ କରିକିରି ଫର୍ଜରୀ ଭାବରେ ଦୁଇଟା ଗାଡ଼ି ବିକିକିରି ସେଟାକେ ଫିର୍ ମାଲିକକେ ରିଟର୍ନ କରାହେଲା, ସେଟା ଯଦି ଲାଜ ନି ଲାଗଲା, ଆଗକେ ଆଉ କାହାକେ କାଣା ଲାଜ ଲାଗବା? ସୁନ୍ଦରଗଡ଼ର ପ୍ରଶାସନ ସ୍ଥାଣୁ ପାଲଟି ଯାଇଛେ, ଏଟା ସମସ୍ତେ ଜାଣିଛନ୍। ହେଲେ ସରକାର କାଁଜେ ଚୁପ୍ ଅଛନ୍? ରାଜସ୍ୱ ମନ୍ତ୍ରୀ କାଁଜେ ଚୁପ୍ ଅଛନ୍? ସବୁ ଜାଗାଥି ଯେତେବେଲେ ଜବରଦଖଲ ହଟା ଯାଉଛେ, ସୁନ୍ଦରଗଡ଼େ କାଁଜେ ସେ ପ୍ରକାର ନି ହେବାର୍? କାଁଜେ କୌଣସି ନା କୌଣସି ମାଧ୍ୟମଥି ଫର୍ଜିୱାଡ଼ାକେ ସବୁବେଲେ ସହାୟତା ଦିଆଯାଉଛେ? ଭାବୁନ୍, ପ୍ରଶାସନକେ କେହି କିଛି ପ୍ରଶ୍ନ ନି ପଚରାବାର୍ କହିକିରି, ମାନେ ପ୍ରଶାସନ କିଛି କାମ ନି କରବାର୍। ରଙ୍ଗାଢିପା ଛକ୍ ଥି ଇଲିଗାଲ ଦିଶୁଛେ ଜିନିଷଟା ହେଲେ ବି ଭାବୁନ୍, ଯେନ୍ ମାନେ ଫର୍ଜରୀ କରୁଛନ୍, ଯେନ୍ ମାନେ ଗାଡ଼ି ଚୁରଉଛନ୍, ତାଙ୍କର୍ ସମ୍ପର୍କୀୟ ମାନକେ ଜିଲ୍ଲା ପ୍ରଶାସନ ଧରିକିରି ବୁଲୁଛେ, ବିଭିନ୍ନ ଜାଗାରେ ସରକାରୀ କାର୍ଯ୍ୟକ୍ରମ ଥି ସାମିଲ କରଉଛେ ଗେଷ୍ଟ ହିସାବରେ। ହେଲେ ସୁନ୍ଦରଗଡ଼େ ଫର୍ଜରୀ ନି ହେବା କି ସୁନ୍ଦରଗଡ଼େ ଲିଙ୍କ ଫର୍ଜରୀ ସାଙ୍ଗେ ଯୁଡ଼ି ନି ହେବା ରାଜ୍ୟସ୍ତରୀୟ, ଇଟା କେନ୍ତା ହେଇପାରତା? ଆଏଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଆପଣ ଯଦି ଚୁପ୍ ଥିଲେ ଚୁପ୍ ଥାଉତ୍। ସୁନ୍ଦରଗଡ଼ର ସବୁ ଲୋକ୍ ତ ଚୁପ୍ ନି ରହନ୍ ନା। ମୋର୍ ଦେହେ ବି ସୁନ୍ଦରଗଡ଼ର ରକତ୍ ବହୁଛେ, ହେଥିର୍ ଲାଗି ମୁଇଁ ତ କହେବି, ଯିଏ ଫର୍ଜରୀ କରୁଛେ, ଯିଏ ସରକାରୀ ପାୱାରର ମିସୟୁଜ୍ କରୁଛେ, ତାର୍ ତ ମୁଖା ଖୁଲିକେ ଯେ ପଡ଼ବା ନା। ଯଦି ଭିଡିଓ ଭଲ୍ ଲାଗୁଛେ, ତାକେ ଲାଇକ୍ କରୁନ୍, ସେୟାର କରୁନ୍। ଇ ଭିଡିଓର ପ୍ରଚାର ପ୍ରସାର ହଉ କହିକିରି ଯଦି ଆପଣ ଚାହୁଁଛନ୍, ହେଲେ ଭିଡିଓର link, Facebook video link, YouTube video link WhatsApp ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠାଉନ୍। ଆଉ ଯଦି ଭାବୁଛନ୍ ମତେ ଆର୍ଥିକ ସହାୟତା ଦେବାର ଦରକାର ଇ ଚ୍ୟାନେଲକେ ଗ୍ରୋ କରାବାର ଲାଗି, ହେଲେ ମୋର୍ ଫେସବୁକ୍ ଭିଡିଓ ଗୁରାକେ ବି ସବସ୍କ୍ରାଇବ୍ କରୁନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲକେ ଜଏନ୍ କରୁନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲକେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଗୁଟେ କଥା କହେବି ଦର୍ଶକ ବନ୍ଧୁ, ଯିବାର ଆଗରୁ, ଯଦି ଆପଣକେ ସତ୍ କଥା କହବାର୍ ଲାଗି ଡର ଲାଗୁଛେ, ଆପଣ ଯଦି ଦୁର୍ନୀତିକେ ବିରୋଧ ଖୁଲେଆମ କରି ନି ପାରବାର୍, ହେଲେ କମ୍ ସେ କମ୍ ଏତ୍କି କରୁନ୍ ଯେ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍, ମୋର୍ ଭିଡିଓକେ ପ୍ରମୋଟ କରୁନ୍। ଆଏଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।